ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଲିନା ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ମୁଇଁ ଦେଶୀ ପୁଆଲ ଛତୁର ଗୁଟେ ରେସିପିଟେ ଆନିଛେଁ, ଯେନ୍ଟା କି ହଉଛେ ଦେଶୀ ପୁଆଲ ଛତୁର ତାୱା ଭଜା। ସେଥିର୍ଲାଗି ଦେଖୁନ୍, ମୁଇଁ ଅରୁଆ ଚାଉଳର ଗୁଟେ ବଟାଟେ ନେଇଛେଁ, ସେଥିରେ ରସୁଣ, ଶୁଖା ଲଙ୍କା ଆଉ ଜିରାର ଗୁଟେ ବଟାଟେ ମୁଇଁ ନେଇଛେଁ। ଆପଣ ଘଣ୍ଟେ ଆଗରୁ ଅରୁଆ ଚାଉଳକେ ବୁତରେଇ ଦେବେ, ତାପରେ ବାଟିବେ ଯେ ଚିକଣ ହେସି। ତାପରେ ଦେଖୁନ୍, ଇନୁ ମୁଇଁ ଦେଶୀ ଛତୁ ଏ ବର୍ଷା ମାସ, ତେଣୁ ହଲ୍ଦି ପାନିରେ ଟିକେ ମୁଇଁ ବଢ଼ିଆ ସେ ବୁତରେଇଥିଲି ଘଣ୍ଟେ ପାଖାପାଖି, ଆଉ ତାହାକେ ପୁରା କଡ଼କଡ଼ା କିନା ଚିପିଦେଲି। ଇନୁ ଦେଖୁନ୍, ଗୁଟେ ବଡ଼ଟେ ଜାଗା ନେଇଛେଁ, ଆଉ ଆପଣ ଛତୁକେ ମନେ ରଖିଥିବେ, ହଲ୍ଦି ପାନିରେ ସିଓର ବୁତରାବେ, ନା ତ ସେଟା କାଣା ହଉଛି କି ବର୍ଷା ମାସେ ପୋକ ଜୋକ ଥିସି। ଆଗ କାଲେ ଲୋକ୍ କହନ୍ କି ହଲ୍ଦି ପାନି ଲୁଣ ଟିକେ ଦେଇ ଦେଇଥିଲେ ଆମର୍ ଯାହା ବ୍ୟାକ୍ଟେରିଆ ଥିବା ସବୁ ନଷ୍ଟ ହେଇଯାଏସି, ଆଉ ସେଟା ଖାଇଲେ ଆମର୍ ଶରୀର୍ ଲାଗି ବି ବହୁତ ଭଲ୍। ଦେଖୁନ୍, ଇନୁ ମୁଇଁ ସେ ପୁଆଲ ଛତୁକେ କାଁ କଲି, ପୁରା କଡ଼କଡ଼ା କିନା ଆପଣ ଚିପିଦେବେ, ନା ତ ସେଥି ପାଣି ବାହାରଲେ ଇ ତାୱା ଭଜାଟା ଭଲସେ ନାଇଁ ହୁଏ। ଦେଖୁନ୍, ତାପରେ ମୁଇଁ କାଁ କଲି, ଯେନ୍ ପିଠଉଟା ବାଟିଥିଲି, ସେ ପିଠଉଟା ମୁଇଁ ଇନୁ ଦେଇଦେଲି। ଆପଣ ମନେ ରଖିଥିବେ, ସବୁ ଯାକ ପିଠଉ ନାଇଁ ଦେଇଦେବେ, ଯେତ୍କି ଦରକାର ସେତେ ଦେବେ। ଯଦି ଆପଣ ବେଶୀ ପିଠଉ ଦେଇଦେବେ ବି ଭଜାଟା ଭଲସେ ନାଇଁ ହୁଏ। ତାପରେ ଦେଖୁନ୍, ଛୋଟ ଛୋଟ କରି ମୁଇଁ କଞ୍ଚା ଲଙ୍କା ଆଉ ପିଆଜ ନେଇଛେଁ। ଆପଣଙ୍କ ଘରେ ଯଦି ଛୋଟ ଛୁଆ ଅଛନ୍ ତ କଞ୍ଚା ଲଙ୍କାକେ ସ୍କିପ୍ କରିଦେବେ। ତାପରେ ଦେଖୁନ୍, ଇନୁ ମୁଇଁ ରସୁଣ ନେଇଛେଁ ଆଉ ଛୋଟ ଛୋଟ କରି ଆଳୁ ନେଇଛେଁ। ଇନୁ ଦେଖୁନ୍, ତାପରେ ମୁଇଁ କାଁ କଲି, ମିସିଙ୍ଗା ପତ୍ର ନେଇଛେଁ। ମିସିଙ୍ଗା ପତ୍ର ଟିକେ ସାଇଜ୍ ପତ୍ରଟା ବଡ଼ ଥିଲା ଯେ ମୁଇଁ ହାତେ ହିଁ ସେଟାକେ ଛୋଟ ଛୋଟ କରି ଇଟା କାଟି ଦେଇଛେଁ ଆଉ ମୁଇଁ ସେଟା ଦେଇଛେଁ। ଆଉ ଇନୁ ସବୁଥୁ ଟୁଇଷ୍ଟ ମୁଇଁ ଆନିଛେଁ କଡି। ଆପଣ କଡି ଦେଇକିନା କେବେ ଗୁଟେ ଦେଶୀ ଛତି, ପୁଆଲ ଦେଶୀ ଛତି ଦିନେ ଭାଜିବେ, ଦେଖିବେ ବହୁତ ହି ଟେଷ୍ଟି ଲାଗ୍ସି, ତାର୍ ଗୁଟେ ଅଲଗା ଟେଷ୍ଟ ଆଏସି। ତାପରେ ଦେଖୁନ୍, ଇନୁ ମୁଇଁ ହଳଦୀ ଦେଇଦେଲି। ହଳଦୀ ଆଉ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ କଲର୍ ଆସ୍ବା ବୋଲି ମୁଇଁ ଦେଇଛେଁ। ସେଟା ଦେଲେ ଆପଣଙ୍କ ଛତି ଭଜାଟା ଗୁଟେ ବଢ଼ିଆ କଲର୍ଟେ ଆଏସି। ତାପରେ ଦେଖୁନ୍, ଇନୁ ମୁଇଁ କାଁ କଲି, 1 ଚାମଚ ହଳଦୀ ଗୁଣ୍ଡ ଦେଇ ଦେଇଛେଁ, ଆଉ 1 ଚାମଚ ମୁଇଁ କାଁ କଲି, କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଦେଇ ଦେଇଛେଁ, କେବଳ କଲର୍ ଲାଗି। ଆଉ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଟୋଟାଲି ରାଗ ନାଇଁ କରେ। ତାପରେ ଦେଖୁନ୍, ଇନୁ ମୁଇଁ କାଁ କଲି, ସ୍ୱାଦ ଅନୁସାରେ ମୁଇଁ ଲୁଣ ଦେଇ ଦେଇଛେଁ। ଆପଣ ଥରେ ନିଶ୍ଚୟ ଭଜା ଆପଣଙ୍କ ଘରେ କରବେ, କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। ଇ ଭଜାଟା ବହୁତ ଟେଷ୍ଟ ଲାଗ୍ସି ଆଉ ବହୁତ ହି ବଢ଼ିଆ ରେସିପିଟେ। ଟିକେ ସମୟ ନେସି, ବାକି ହେଇସାରଲେ ଯେନ୍ ଟେଷ୍ଟ ଲାଗ୍ସି ଯେ ନାଇଁ କହନ। ତାପରେ ସବୁଟାକେ ହାତରେ ଆମେ ବଢ଼ିଆ ସେ ସାନି ଦେମା। ତାପରେ ଗୁଟେ ତାବାରେ ମୁଇଁ ଟିକେ ପାଖାପାଖି 3ରୁ 4 ଚାମଚ ମୁଇଁ ରିଫାଇନ୍ ତେଲ ନେଇଛେ। ଏଥିରେ ଟିକେ ତେଲ ଲାଗ୍ସି। ତେଲ ନାଇଁ ଲାଗଲେ ତାବାରେ ସେ ଭଜାଟା ଭଲସେ ନାଇଁ ଭାଜି ହୁଏ। ଆଉ ଏଇଟା ଏକରେ ଟିକେ ସମୟ ବି ନେସି, ତେଣୁକରି ଆପଣ ଯଦି ଭଲସେ ତେଲଟା ନାଇଁ ଦେଇଥିବେ, ତାହେଲେ ତାବାରେ ସେଟା ପୁରା ଲଟକି ଯାଇକିନା ପୁରା ପିଠା ଲେଖେନ୍ ଆଉ ସାଇଜ୍ ନାଇଁ ହୁଏ। ଆପଣ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ମୋର୍ ପିଠାଟା। ଯେନ୍ତା ଦିଶୁଛେ, ଖାଇଲେ ନାଇଁ କହୁନ ଯେତେ ଟେଷ୍ଟ ଯେ। ଆପଣ ନିଶ୍ଚୟ ଆପଣଙ୍କ ଘରେ ବନାବେ ଆଉ ଖାଇବେ। ଏଇଟା ତ ବର୍ଷା ମାସେ ଏଟା ଛତି ତ ମିଲୁଥିବା। ଆଉ ପୁଆଲ ଛତି କାହା କାହାକେ ପସନ୍ଦ ବି ମତେ ନିଶ୍ଚୟ କମେଣ୍ଟ ସେକ୍ସନରେ ଜଣାବେ। ମୋର୍ ତ ପୁରା ଫେଭରାଇଟ୍ ଏ। ଆଉ ଦେଖୁନ୍, କେତେ ବଢ଼ିଆ ଦିଶୁଛେ, ପୁରା ଭଜାଟା ପୁରା ଗୋଲ ଗୋଲ ହେଇକିନା କେତେ ସୁନ୍ଦର ଦିଶୁଛେ, ଆପଣ ନିଜେ ଦେଖି ପାରୁଥିବେ। ଇ ଭଜାକେ ଆକ୍ଚୁଆଲି ତ ପଖାଲେ ଖାଇବା କଥା, ବାକି ଖରା ମାସେ ତ ଆଙ୍କେ ପଖାଲ, ଖରା ମାସେ ପଖାଲ ମିଲବା, ଲେକିନ୍ ଆଙ୍କେ ତ ଛତି ନି ମିଲେ। ଆପଣ ଚାହିଁଲେ ଏଟାକେ ଗରମ ପଖାଲେ ବି ଖାଇବେ, ଶୁଖା ଭାତରେ ବି ଖାଇବେ, ଆଉ ହେନ୍ତେ ଆପଣ ସାଧା ବି ଖାଇଦେବେ, ଏତେ ଟେଷ୍ଟ ଲାଗ୍ସି ଯେ। ଆପଣ ଦେଖିପାରୁଥିବେ ମୋର୍ ପିଠାଟା କେତେ ସୁନ୍ଦର କଲର୍ଟେ ଆସିଛେ, କେନ୍ତା ବଢ଼ିଆ ଦିଶୁଛେ। ଆପଣ ଦେଖୁନ୍, ସେଥିରେ କଞ୍ଚା ଲଙ୍କା ଟିକେ ପଡ଼ିଛେ ବେଲେ ଯେ ରାଗ ରାଗ କରସି, ତାର୍ ଟେଷ୍ଟ ଗୁଟେ ଦୁସରା। ଦେଖିପାରୁଥିବେ ମୋର୍ ଭଜାଟା ପୁରା ରେଡି ହେଇଗଲା। ଟିକେ ସମୟ ନେସି, ବାକି ବହୁତ ହି ଟେଷ୍ଟି ରେସିପିଟେ। ଆପଣ ନିଶ୍ଚୟ ଆପଣଙ୍କ ଘରେ କରବେ, କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ଜଣାବେ। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ମାନେ ସବୁ ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you.